ତ hello, welcome to my mini vlog. ତ ଏସି ଭିଡିଓ କାଲିର ଫାଇନାଲ ଭିଡିଓ ହେ। ଆରୁ ତମକେ ଦେଖାମି ଆଜି ମୁଇଁ ଫାଇନାଲ ଭିଡିଓ। ଆରୁ ଆଜି ତ ତମେ ଜାନି ପାରୁଥିବ କେତେ ଗୁରା ଲୋକ୍ ଦେଖି ହେମେ ଯେ ଫାଇନାଲ ମ୍ୟାଚ୍ ଯେ। ହେଥିର୍ ଲାଗି ଦେଖିଦେବ କେତେ ଗୁରା ଲୋକ୍ ଦେଖି ହେଇଛନ୍ ଯେ। ଆରୁ ଅଧା ଲୋକ୍ ତ ଷ୍ଟାଡିୟମ ଉପରେ ଚଘି କେ ଦେଖୁଛନ୍, ଦେଖି ଦେଖ। ଆରୁ ଇ ମନକେ ଆଇପିଏଲ ଦେଖଲା ଏନ୍ତି ଲାଗୁଥିବା, ହେଥିର୍ ଲାଗି ତ ଉପରେ ଚଘିଛନ୍। ତ ଏଥିଟା ବିଟାବନ ଆରୁ ଝରିଆଲ ପାର୍ଟି ଫାଇନାଲ ମ୍ୟାଚ୍ ଖେଲୁଛନ୍। ଆରୁ ଇ ମ୍ୟାଚ୍ ତ ଟାକରା ଲାଗବା ଏନ୍ତା ଲାଗୁଛେ। ଆରୁ ବିଟାବନ ପାର୍ଟି ବ୍ୟାଟିଂ କରୁଛନ୍, ଦେଖିଦେବ କେଡେ ବୁଢା ଛଅ ଗୁଟେ ମାରଲା ନା ଷ୍ଟ୍ରେଟ୍, ସେଟା ବି ବୁଢା ଛଅ। ଆରୁ ଆମର ଆଡେ ବୁଢା ଛଅ ମାନେ ଦେଖିଦେବ କେନ୍ତା ବଜା ବଜାସନ୍ ଯେ, ପୁରା ବଜା ବି ଏକ ନମ୍ବର ବଜଉଛନ୍। ଖାଲି ଛଅ ଆର୍ ଚାର୍ ମାରଲେ ଖାଲି ବଜା ବଜାସନ୍ ଆର୍ ୱିକେଟ ଗଲେ। ତ ଏ ଯେନ୍ତା ବାଜେ ବଜା ବଜାସନ୍ ଯେ ବ୍ୟାଟ୍ସମ୍ୟାନ ଜୋଶ ନେ ପଲେଇଛି ଆର୍ ମୋର ଆଡେ ଛଅ ଗୁଟେ ମାରବା ଚକର ନେ ଆଉଟ ହେଇଥିଲା ନା, ଲେକିନ ଆର୍ ପାଟେ ଛଅ ହେଇଗଲା। କାଁ କାଜେ ଯେ କି ଫିଲ୍ଡର ଟିକେ ରନିଂ କରି କରି କ୍ୟାଚ୍ ନାଇଁ କରି ପାରଲା, ହେଥିର୍ ଲାଗି ହାତେ ପେକର ଛଅ ହେଇଗଲା। ତ ଏ ଆରୁ ବିଟାବନ ପାର୍ଟି ବ୍ୟାଟିଂ ବୁଟା ବି କରି ସାରଲେ ନା, ଆରୁ 12 ଓଭରେ 144 ରନ୍ ପିଟିଛନ୍। ଆରୁ ଝରିଆଲ କେ ଜିତବା ଲାଗି 12 ଓଭରେ 145 ରନ୍ ପିଟବାକେ ପଡବା। ତ ଏ ଫିଲ୍ଡିଂ ପୁଲଟା ଲାଗି ସାରଲେ ବିଟାବନ ପାର୍ଟି, ଝରିଆଲ ପାର୍ଟି ଇଟା ଓପନର ବ୍ୟାଟ୍ସମ୍ୟାନ ଦୁଇଟା ବ୍ୟାଟିଂ କରି ଯାଉଛନ୍ ନା। ଯେନ୍ତା ଝରିଆଲ ପାର୍ଟିର ଓପନର ବ୍ୟାଟ୍ସମ୍ୟାନ କ୍ରିଜେ ପହଞ୍ଚଲା, ଚାର୍ ଗୁଟେ ପିଟି ଦେଇଥିଲା, ଲେକିନ 4 ରନ୍ ନାଇଁ, 2 ରନ୍ ହେଲା। କାଁ କାଜେ ଯେ କି ତାକର୍ ଟିକେ ବଲ୍ କେ ଟିକେ ନାଇଁ ପିଟିଥିର୍ ଯେ, ହେଥିର୍ ଲାଗି 2 ରନ୍ ହେଲା। ଆରୁ ଆମର ଦାଦା ଗୁଟେ ବି କହୁଥିଲେ ତମର ଭିଡିଓ ବଢିଆ ଲାଗ୍ସି, ମୁଇଁ ଦେଖସି ବୋଲି କରି। ଆରୁ ଦାଦା ବ୍ଲଗ ଚ୍ୟାନେଲର ନାଁ ରସିଖା ବ୍ଲଗ। ଆରୁ ତାଙ୍କର ବ୍ଲଗ ଟିକେ ସର୍ଚ୍ଚ କରିକି ଟିକେ ଫଲୋ ଟିକେ କରିଦେବେ ଇନଷ୍ଟାଗ୍ରାମ ନେ। ମୁଇଁ ବି ତାଙ୍କର ବ୍ଲଗ ଟିକେ ସର୍ଚ୍ଚ କରି ନାଇଁ ଦେଖବା ତା କେନ୍ତା ବ୍ଲଗ ବନାସନ୍ କି ନାଇଁ ଯେ। ହେଥିର୍ ଲାଗି ତମେ ଟିକେ ସର୍ଚ୍ଚ କରିକି ଟିକେ ଦେଖିଦେବ। ଆରୁ ତ ଗାଇଜ, ଝରେଲ ପାର୍ଟି ହାରି ଗଲେ ଆର୍ ବିଟାବନ ପାର୍ଟି ଫାଇନାଲ ଜିତି ଗଲେ ଆର୍ କେନ୍ତା ନାଚୁଛନ୍ ଦେଖିଦେଖ ବିଟାବନ ପାର୍ଟି। ଆରୁ ଝରେଲ ପାର୍ଟି ପିଟି ପାରନେ 12 ଓଭରେ 125 ରନ୍।